Hello everyone, welcome to my channel Ankita World. ଆଜି ଆମେ କଲାକାନ୍ଦର ରେସିପି ବନାମା। ଭିଡିଓ ଦେଖବା ଆଗନୁ please like, share and subscribe ନିହାତି କରମେ। କଲାକାନ୍ଦର ରେସିପି ବନାବା ଲାଗି ମୁଇଁ ଇନେ 2 ଲିଟରର କ୍ଷୀର ନେଇଛେଁ ଆଉ ଦୁଇ ଚାର୍ ଥର ତାକେ ମୁଇଁ ଭଲସେ ବଏଲ୍ କରି ନେଇଛେଁ। ଦେଖିପାରୁଥିମେ, ଆମର କ୍ଷୀର ଭଲସେ ବଏଲ୍ ହେଇଯାଇଛେ। ବଏଲ୍ ହେଇ ସାରଲା ପରେ ଆମେ ସେନେ ଗୁଟେ ଗିନା ଅମୁଲ ପାଉଡର ଏଡ୍ କର୍ମା ଆଉ ତାକେ ଭଲସେ ଆମେ ମିଶେଇ ଦମା କ୍ଷୀରନେ। ଅମୁଲ ଭଲସେ ମିଶି ସାରଲା ପରେ ଆମେ ପାଏ ପନିରକେ ମ୍ୟାଶ୍ କରିକିନା ଆମେ କ୍ଷୀରରେ ଏଡ୍ କର୍ମା ଆଉ ଭଲସେ ଆମେ କ୍ଷୀରରେ ମିଶେଇ ଦମା। ଦେଖିପାରୁଥିମେ, କ୍ଷୀରରେ କେଡ଼େ ସୁନ୍ଦର ମିଶି ଯାଉଛେ ଆଉ ତାକେ ଆମେ ଭଲସେ ମୋଟା ହେଲା ଯାଏଁ ଫୁଟେମା ଆଉ ପୁରା ରାବିଡ଼ି ଭଲିଆ ମୋଟା କର୍ମା। ଦେଖିପାରୁଥିମେ, ଏବେ ମୋଟା ହେଇ ସାରିଛେ। ଏବେ ଆମେ ଗୁଟେ ଗିନା ଚିନି ପକେମା ମିଠା ଲାଗି, ସାଙ୍ଗେ ଅଳେଇଚ ବି ଏଡ୍ କର୍ମା ବାସ୍ନା ଲାଗି, ଆଉ ତାକେ ଆମେ ଭଲସେ ମିଶେଇ ଦମା। ଆମେ ତାକେ କଣ୍ଟିନ୍ୟୁଅସଲି ମିଶଉଥିମା, ଯେନ୍ତା କି ତଲେ ନେଇ ଲାଗବା। ଦେଖିପାରୁଥିମେ, ତାର୍ ପାଣି ଟିକେ ଟିକେ ଶୁଖି ଆସ୍ଲାନ ଆଉ ମୋଟା ହେଇ ଆସ୍ଲାନ। ଏବେ ଆମେ ତାକେ ଗୁଟେ ଥାଳିନେ ଘିଅ ଲଗେଇକିନା ତାକେ ସେ ଥାଳିରେ ସ୍ପ୍ରେଡ୍ କରିଦମା। ଦେଖିପାରୁଥିମେ, ମୁଇଁ କେନ୍ତା କରିଛେଁ। ଆଉ ତାକେ ଗାର୍ନିଶ୍‌ର ଲାଗି କାଜୁ ବାଦାମ ଉପରେ ଛୋଟ ଛୋଟ କିନା କାଟିକିନା ପକେମା। ଥଣ୍ଡା ହେବା ଲାଗି ଛାଡ଼ମା। ଥଣ୍ଡା ହେଇ ସାରଲା ପରେ ଆମେ ତାକେ ସାଇଜରେ କାଟମା। ହେଇଗଲା ଆମର କଲାକାନ୍ଦ।